ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଇ ଭିଡିଓଟା ହଉଛେ ଗୁରୁବାର ଦିନକର୍। ଦେଖୁନ୍, ଏଟା ଆମେ ଯାଇଥିନୁ ପବ୍ଲିକ୍ ଡିମାଣ୍ଡ ଡ୍ରେସ୍ ଘିନି କାଜେ, ସ୍ୱେଟର, ଡ୍ରେସ୍, ସଲ୍ ଯେନ୍ଟା ଭି। ଦିଦି ଗୁଟେ ଘିନବି କହେଲେ ତ ତାଙ୍କେ ମୁଇଁ ସାଙ୍ଗ ଦେଇଥିଲି। ଆଉ ଆମକେ ବହୁତ ହି କାମ୍ ଥିଲା ବେଲେ ଇନେ ଟିକେ ରାତିକା ଏଟା 6 ବଜେ, 6 ନି ବଜିଥାଇ, 5:30 ବଜେ ନେ ଢୁକିଥିଲୁ କପଡ଼ା ଦୁକାନ, ଯେନ୍ଟା କି ବେଦବ୍ୟାସରେ ଅଛେ ପବ୍ଲିକ୍ ଡିମାଣ୍ଡ। ତ ଏଟା ଦେଖୁନ୍, କେତେ ମସ୍ତ ମସ୍ତ ଡ୍ରେସ୍ ଗିରା। ଏଟା ମୁଇଁ ମକେ ଥଣ୍ଡା ଲାଗୁଛେ ବୋଲେ ଏନ୍ତା ଢାପି ହେଇଦେଇଛେଁ। ଆଉ ଟିକେ ଭିଡିଓ ବନେଇ ପକାସିଁ କହିକିନା କହେଲି। ତ ଇନେ ଦେଖୁନ୍, ସ୍ୱେଟର ବାଛୁଥିଲେ ଏମାନେ ଦୁହିଟା ସ୍ୱେଟର। ତ ଏନେ ମୁଇଁ ନନୀ ଲାଗିନ୍ ସ୍ୱେଟର ଘିନବି, ମୋର୍ ଲାଗିନ୍ ତ ଚଏସ୍ ନି ଆସ୍ଲା, ଦିଦି ବି ଚଏସ୍ ନି କରଲେ, ଏମାନେ ବି ଚଏସ୍ ନି କରଲେ, ପିନ୍ଧି ପିନ୍ଧି ଏଟା ଫିକୁଛନ୍ ଖାଲି। ଆଉ ରେଟ୍ ତ ନି କହ, ଜହ ଥିଲା, ତାର୍ ଲାଗିନ୍ ଫେର୍ ଟିକେ ଇଏ ହେଇଗଲା। ଟିକେ କମ୍ ଥିତା, 500 କି 400 ହେଇ ଭିତରେ ଥିତା ହେଲେ ଚଲତା ହେଁ। ତାର୍ ରେଟ୍ଟା ତ ପୁରା 1000 ନୁ ଉପରେ ବେଲେ କିଏ ଗା ଆନବା ହେଁ? ଆଉ ଯେନ୍ ସ୍ୱେଟରଟା ଆମେ ବାଛୁଛୁନୁ, ହେ ସ୍ୱେଟରଟା ଖାଲି 1000ରୁ ଉପରେ, କେନିଟା ବି ମାନେ କମ୍ ନେହିଁ କି 900, 800, 700 ହେନ୍ତା ବି ନେହିଁ ବେଲେ ପଲାଲୁ। ଆଉ ଇଟା ଦେଖୁନ୍ ତେନେ, ନନୀର୍ ଲାଗିନ୍ ସ୍ୱେଟରଟା ବାଛୁଛୁଁ। ବେଲେ କା ମୁଇଁ ଭାବଲି ନନୀର୍ ଲାଗିନ୍ ହେଲେ ନେଇଯିସୁଁ କହିକିନା କହେଲୁ। ଆଉ ଏନେ ନନୀର ଲାଗିନ୍ ସ୍ୱେଟର ବାଛୁଥିଲୁ, ଉନ୍ର ନେବି କହିକିନା କହେଲି, 3 ବର୍ଷ କହେଲି। ତ ଏତେ ବଡ଼୍ ବଡ଼୍ ଥିଲା ଦେଲା। ତ ମୋର୍ ଛୁଆଟା ଜାନିଛନ୍, ଆପଣମାନେ ଦେଖିଛନ୍ କେନ୍ତା ମୋର୍ ଲେଖେ ସୁଟୁ, ମା ପୁଆ ଯେନ୍ତା ଛୁଆ ହେନ୍ତା। ତ ବେଲେ ମୁଇଁ କହେଲି ପାତଲାଟା ଅଛେ, ଟିକେ ଭଲ୍ଟା ଟିକେ ଦେଖା କହେଲି। ତ ଏଟା ଦେଖାଲା, ଦେଖୁନ୍, ଏଟା ଭଲ୍ ଭଲ୍ ଦେଖାଲା। ତ ତିନିଟା କଲର୍ ଥିଲା, ଆଉ ଅଲଗା କଲର୍ ନି ଥାଇ। ତ ଏଟା, ଏ କଲର୍ଟା ଆନଲି, ଏଟା ଦେଖଉଛନ୍ ଏ କଲର୍ଟା। ତାପରେ କା ଏଟା ତିନିଟା କଲର୍ ହେନ୍ତା ସେମ୍ ସେମ୍, ରେଡ୍, ପିଙ୍କ୍ ଆଉ ଟିକେ ହାଲକା ପିଙ୍କ୍ ଥିଲା। ତ ଏଟା ଆମେ ବସ୍ ଷ୍ଟାଣ୍ଡକେ ପଲେଇ ଆସ୍ନୁ। ଏନେ ସାଙ୍ଗେ ସାଙ୍ଗେ ପଲେଇ ଆସ୍ନୁ, 5:30, ମାନେ 10 ମିନିଟ୍ ଲେଖେ ଏଟା ବାଛ୍ନୁ। ଆଉ ଏଟା ପଲେଇ ଆସ୍ନୁ। ଆଉ ଏତେ ରେଟ୍ ଥିଲା ଯେ ତ କାଣା ଘିନବ? ଆଉ ଭଲ୍ ବାଲାକେ ବି ହେତ୍କି ରେଟ୍, ଆଉ ଭଲ୍ ନି ଯେନ୍ତା ମାର୍କେଟ୍ରେ ଘିନବ ହେଟାକେ ବି ଜହ ରେଟ୍ ବେଲେ ଆଉ କାଣା ଘିନବ? ବେଲେ ଏନ୍ତା ନ କୁଲୁଙ୍ଗାରେ ନ ଘିନମୁ କହେଲେ ଆଉ ପଲେଇ ଆଇଲୁ। ତାପରେ କା ଇ ଭିଡିଓଟା ହଉଛେ ଶୁକ୍ରବାର ଦିନକର୍। ତ ଏଟା ମୁଇଁ ଅଙ୍ଗନବାଡ଼ି ଏଖେନ୍ ବାହାରି ଗଲି, ଗାଧି ବୁଡ଼ି କରି ଟାଇମ୍ ହେଇଗଲା 11। ତ ବ୍ଲାଉଜ୍ ଏଥର ନି ହେବାର୍, ହେଲେ କି ନନୀର୍ ବୋଲେ ନା ବିଶ୍ୱାସ ନି କରବେ ଆପଣମାନେ, ପୁରା 34 ନମ୍ବର ପୁରା ଲକଠକ୍ ହେଉଥାଏ। 34 ନିହି, 36 ନମ୍ବର, ଏତେ ପୁରା ମୁଟେଇ ଯାଇଥିଲି ଯେ, ଆଉ ଏଖେନ୍ ତ ମୁଟେଇ ନିହି, ଆଉ ଏଖେନ୍ ତ 32 ଟାନ ବି ଢିଲା ହେଉଛେ। ତ ହେଲେ ବି ଯେନ୍ଟା ସିଲେଇଛେଁ, ମୋର୍ ପାଖେ ଅଛେ, ହେଟା ନି ହେବାର୍ ବେଲେ କିନି ରେଡିମେଡ୍ଟା ଘିନଲି। ଏଟା ଦେଖି ପାରୁଥିବେ, ମୁଇଁ ରେଡିମେଡ୍ ଦୁଇଟା, କଥା କଲର୍ ଗୁଟେ, ରେଡ୍ କଲର୍ ଗୁଟେ ଘିନଲି, ଆଉ ନନୀ ଲାଗିନ୍ ସ୍ୱେଟର୍ ଗୁଟେ। ନନୀର ସ୍ୱେଟର୍ର ଦାମ୍ ପଡ଼ଲା 450 ଟଙ୍କା ପଡ଼ଲା। ହଁ, ହେତ୍କି। ତ ଏଟା ଏଖେନ୍ ଇନେ ଚେଞ୍ଜ କରିଦେଲି, କେନ୍ତା କହେବେ ଆପଣମାନେ ବି। ତ ଏଏନ୍ଏମ୍ ଦିଦି ନି ଆସ୍ଲେ, ତାଙ୍କର୍ ମିଟିଂ ଥିଲା ବେଲେ ପଲାଲେ। ଆଶା ଦିଦି ବି ସେମାନେ ଗୁଟେ ପେସେଣ୍ଟ ନେଲେ ବେଲେ ତମେ ଖାଲି ଯିବ କହି, ଓଜନ୍ ହେବ ଆଉ ଲମ୍ବାଟା ନାପି ହେବ ଆଉ ଆଇବ କହିକିନା କହେଲେ। ତ ତାର୍ ଲାଗି ମୁଇଁ ଭାବଲି ଆଉ ଶାଢ଼ୀଟା ଖୁଲି ଦେସି, ହେନ୍ତା ବି ଏଏନ୍ଏମ୍ ଦିଦି ନି ଆଏସନ୍ କି ଆଶା ନି ଆଏସନ୍ କହେଲି, ଆଉ ଫେର୍ ନାଇଟିଟା ହୁଡ଼ାଲି। ଆଉ ଏଖେନ୍ ବାହାରବି ଆଉ ଟିକେ ଆପଣମାନକେ ଦେଖେଇ ଦେସି, କାଏଁ କାଏଁଟା ଘିନିଛେଁ ଯେ କହିକିନା କହେଲି। ତାପରେ ସେ ଦିନକର୍ ଆମେ ଅଲ୍ଟ୍ରାସାଉଣ୍ଡ ଯାଇଥିଲୁ କହିକିନା କହେଲି ଯେ ଦିନ ତ ମୁଇଁ ଆପଣମାନକେ ନି ଦେଖେ ରିପୋର୍ଟଟା। ତ ଦେଖୁନ୍, ଏନେ ଏ ଗାୟତ୍ରୀ ହସ୍ପିଟାଲ ରାଉରକେଲାରେ ଆମେ ଅଲ୍ଟ୍ରାସାଉଣ୍ଡ କରଉଛୁଁ। ଆଉ ମୁଇଁ ଫାଷ୍ଟଟା ଯେତେବେଲେ କନସିଭ୍ କରଲି, ହେତ୍କି ବେଲକେ ମୁଇଁ ଯାଇଥିଲି ଏନେ ବିର୍ସା ମୁଣ୍ଡା ସେବା ସଦନ, TCIରେ ଯେନ୍ଟାକି ଡକ୍ଟର ଥିସନ୍, ହେନେ ମୁଇଁ ଦେଖେଇଥିଲି। ତ ସେ ଡକ୍ଟର କହେଲେ, ତୁଇ ଯେନି ହେଲେ ଅଲ୍ଟ୍ରାସାଉଣ୍ଡ କରିପାରୁ କହେଲେ। ତ ଆଶା ଦିଦି କହେଲେ, ଆମର୍ ସାଙ୍ଗେ ଯିବ କହିକିନା କହେଲେ ବେଲେ, କାଏଁ ଯେ ନି ଯିବ, ଗଭର୍ନମେଣ୍ଟରେ ନଉଛନ୍ ବେଲେ। ବାକି ଗଭର୍ନମେଣ୍ଟରେ ଅଲ୍ଟ୍ରାସାଉଣ୍ଡ ନି ହେବାର୍ ବେଲେ ଆଉ ପ୍ରାଇଭେଟ୍ରେ ଏଟା ଗାୟତ୍ରୀ ନିକେ ଆମେ ଅଲ୍ଟ୍ରାସାଉଣ୍ଡ କରି ଯେଟା ଯାଉଛୁଁ। ସେନ୍କେ। ତ ଇଟା ଦେଖୁନ୍, ଏଟା ଫାର୍ଷ୍ଟ ମୋର୍ ଅଲ୍ଟ୍ରାସାଉଣ୍ଡର ପେପର୍, ଏଟା ସେକେଣ୍ଡ ଥିଲା ନା। ତାପରେ ଏଟା ମେଡିସିନ୍ ଗିରା ଦେଇଥିଲା, ଏତ୍କି ଏତ୍କି ମେଡିସିନ୍ ଖାଇ ସରାଲି। ତାପରେ ସେକେଣ୍ଡରେ ବି ଅଲ୍ଟ୍ରାସାଉଣ୍ଡରେ ଫେର୍ ଗଲି, ସେନେ ବି ମେଡିସିନ୍ ଗିରା ଦେଲା, ସେଟା ମୁଇଁ ଏଖେନ୍ ଖାଉଛେଁ, ପିଉଛେଁ। ତ ସବୁ ଠିକ୍ ଅଛେ, କିଛି ଇଏ ନି ନା। ଆଉ ଏଟା ଗଭର୍ନମେଣ୍ଟର ରିପୋର୍ଟ ଆଏ, ଦେଖୁନ୍, ବ୍ଲଡ୍, ୟୁରିନ୍, ଯେ କେନ୍ ପଜିଟିଭ୍ କାଁ କହିକିରା ଚେକ୍ ନି କରସନ୍ କି, HIV କାହାର କାଁ କାଁ ଥିସି, ହେଟା ସବୁ। ଏଟା ମୋର୍ ଏନେ ଗୁଟେ ଛୁଟିଆଟା ଅଛେ, ଗଭର୍ନମେଣ୍ଟ ହସ୍ପିଟାଲ୍ ଏଟା। ତ ହେନେ ମୁଇଁ ଏଟା ଟେଷ୍ଟ କରେଇଥିଲି, କାଁ ଯେ ରାଉରକେଲା ଯିବ, ଇନେ ନ କରି ପକାସିଁ କହିଲେ, ଆଉ ଇନେ ନ କରି ପକାଲି। ଏଟା ଦେଖୁନ୍, ଏଟା ସବୁ ମାନେ ଗଭର୍ନମେଣ୍ଟ ସାଙ୍ଗେ ଲିଙ୍କ୍ କରାବାର୍ କେ ଖାଲି ଏଟା ଗଲି। ତ ଆଜର ଛୋଟେ ଭିଡିଓ କେନ୍ତା ଲାଗଲା ଆପଣମାନେ ବତାବେ।